ହ୍ୟାଲୋ, ଗୁଡ୍ ମର୍ଣ୍ଣିଂ, ସମକୁ ମୋର ଜୁହାର ଏଣ୍ଡ ଆଜିର ନୂଆ ବ୍ଲଗ୍ସରେ ଆପଣମାନଙ୍କୁ ସ୍ୱାଗତ କରୁଛେଁ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଭଲରେ ଥିବେ, ବହୁତ ଖୁସିରେ ଥିବେ। ତ ଇହାଦେ ଆମେ ଛତ୍ ଉପରେ ଅଛୁଁ, ଆଉ ଆମେ ତ ଖରା ଖାଉଛୁ ଖାଉଛୁ, ବାବୁକେ ବି ଖରା ଖୁଆଉଛୁ ଏଇଟା। ତ ସକାଲୁ ସକାଲୁ ଏ ଦେ ଦିଶଲା ହେଲା। ତ ବାବୁକେ ବି ଏଇଟା ଖରା ଖୁଆଉଛୁ। ଆଜି କେତେ ଦିନ ହେଲା କି? 16। 16 ହେଲା, 6 ତାରିଖରୁ। 16 ନା ହେଲା, କାଲି 15 ଦିନ ହଉଥିଲା ଆଉ। ହଁ, 16 ଦିନ, 6 ତାରିଖ ହେଇଛି ଆମର ବାବୁ, ଗୁରୁବାର ଦିନ ଆଗର। ବୁଧବାର। ହଁ, ତ ଗୁରୁବାର ଆଗର ଦିନ କହୁଛେଁ। ହଁ, ଏଟା ଧୀରେ ଧୀରେ କହ। ବୋଇଲେ ଗୁରୁବାର ଆଗର ଦିନ ହେଇଛେ, ବୁଧବାର ରାତିରେ ଜଷ୍ଟ ମାନେ 15-20 ମିନିଟ୍ ଥିଲା। ରାତିରେ କେତେବେଳେ ହେଲା? 11:39। 11:39। 11:39ରେ ହେଇଛେ ବୁଧବାର ରାତିରେ। ତ ଆଉ ମାନେ 20 ମିନିଟ୍ ହେଇଯାଇଥିଲେ 12 ହେଇଯାଇତା, ଗୁରୁବାର ହେଇଯାଇତା। ତ ଇହାଦେ ଏଇଟା ଖରା ଖୁଇକିରି ଫେର୍ ତଲକେ ଯିମା। ଖରା ଖାଉଛି? ହଁ, ଖରା ଖାଉଛି ଯେ, ଦେଖ ପେଟ ପୁରଲାନେ। ଖରା ଖାଇ ସାରିଲେ ଆମେ ଫେର୍ ତଲକେ ଯିମୁ, ଫେର୍ ତେଲ୍ ଫୁଲ୍ ମାଖବା, ତାପରେ ମୁଇଁ ଗାଧି ପାଧି କରି ଫେର୍ ବାହାରମି ଡ୍ୟୁଟି। ତୁମେ ଖାଲି ଡୁଗୁର ଡୁଗୁର ଦେଖୁଥ। ଆଉ ମୁଁ କଣ କହିବି? ତୁମେ ତ କହିଦଉଛ ସବୁ। କହ, କିଛି କହ। ନାଇଁ କହିବୁ କିଛି, ଏ ଦେ ଉଠଲାନି, ତାକୁ ଦେଖେଇ ଦିଅ। ନାଇଁ ଉଠବାର, ତାର ଆଖି ବନ୍ଦ କରିକିରି ଶୋଇଛି ତା। ଦେଖ। ଏ ଦେ, ଧୀରେ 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 ଉଠୁଛି, ଉଠୁଛି ଧୀରେ ଧୀରେ। ଆଖି ଖୁଲି ନାଇଁ ପାରବା। ଖରା ଲାଗି ନା ଖୁଲି ପାରବା। ହଁ। ଛାଇ କରିଦେଲେ ଖୁଲବ। ଛାଇ ହେଲେ ଖୁଲବ, ଖରା ତ ଖାଇବ ଇହାଦେ ଆଉ। ଆଖି ମୁଜି ଖାଉଛି। ହଁ, ଖରା ଖାଉ, ମୁଡ ଆଡୁ ଖରା ଖାଉଛି। ମା ପୁଅ ଗେଲ ହଉଛନ୍ ଏଟା। ହଁ, କଣ ବୋଲଛ? ସେ ବୁଝୁଛି। ବୁଝଲା ନା? ହେଁ? କଣ ବୋଲୁଛେ କହେ ତ ବୋଇଲେ? ଉଠ ରେ ଟିକେ ବୋଲଛେ। ନାଇଁ ଉଠବାର। କେନ୍ତା? ନିଦ ଯାକ। ଏ, ଉଠି ଦେ ରେ ବାବୁ। କହେଲେ ନେ। ଉଠ, ଉଠ। ହେ ଦେ, ହେ ଦେ, ଉଠଲା। କାନ୍ଦଲା ନା, ମୁହଁ ଫେସକାଲା ନା। ନାଇଁ କାନ୍ଦି, କଣ ଗୋଟେ ଭାବୁଛି। କଣ ଭାବୁଛି? ବାବୁରେ। ଦେଖ କେଡ଼େ ତୁଡ଼େ ହଲଉଛନ୍ତି ବାବୁରେ ବୋଲିକିରି। ବାବୁରେ, ଉଠ ରେ ବାବୁରେ, ଉଠ ରେ ବାବୁରେ, ଉଠ ରେ ବାବୁରେ, ଉଠ ରେ ବାବୁରେ। ଏ ବାବୁ, ଉଠ ରେ ବାବୁରେ। ଖରାପ ହେଇଯାଉଛି, ହେତେ ଟିକେ ଟିକେ ଦେଖଲା। ଦେଖ ତ, ଦେଖ ଘାଏ। ହଁ, ଦେଖ, ଦେଖ। ହସଲା ନେ। ବାବୁରେ, ଉଠ ରେ ବାବୁରେ, ଟିକେ ଉଠି ଦେ ରେ, ଟିକେ ଉଠି। ଉଠି ଦେ ରେ ବାବୁ, ଏତ୍କି କହୁଛନ୍ ତୋର ମା। ଉଠି ଦେ ରେ ବାବୁ ଟିକେ। ଉଠି ଦେ ରେ। ଦେଖଲ। କାଇଛି? ଖୁଲି ନାଇଁ ପାରବାର ବୋ ଆଖି ଟିକେ। ଖରା ଲାଗି। ହଁ, ନାହେଲେ ଦେଖୁଥିଲା ସେ। ଉଠି ଦେ, ଉଠି ଦେ, ଉଠି ଦେ, ଉଠି ଦେ, ଉଠି ଦେ। ହଁ, ଛାଇ କରିଦଉଛି। ହଁ, ଇହାଦେ ଉଠବ, ଦେଖ ତ। ବାବୁ। ବାବୁ, ଏ ବାବୁ। ଡାକ, ହେନ୍ତା ଡାକ। ବାବୁ, ଏ ବାବୁ, ବାବୁ, ଏ ବାବୁ, ବାବୁ ରେ। ହସି ଦବ। ବାବୁ ରେ, ବାବୁ। କଣ ଭାବୁଛୁ ରେ? କଣ ଭାବୁଛି ପଚର ତ? ତଳକୁ ନେଲେ ଉଠବ ଢୋକ ଢୋକ, ଦେଖ। ହଁ, ଖରା ଲାଗି ନାଇଁ ଉଠବାର। ବାଳ ଟିକେ ଷ୍ଟାଇଲ କରିଦିଅ, ହଁ। କଲି, କଲି ଟିକେ। ହଁ। କଲି ନାଇଁ ନେବୁ। ହଁ, ହେଇଗଲା ଯେ। ବାବୁ। ଆଉ ଥଣ୍ଡା ବହୁତ ଲାଗୁଛେ, ହେଥିର୍ଲାଗି ଜ୍ୟାକେଟ୍ ଲଗେଇକିରି ଘରୁ ବାହାରଲି। କାଏଲ୍ କାଣା ହେଲା, ଚେନ୍ଟା ମେଲା କରିଥିଲି ବୋଇଲେ ବାଟେ ବହୁତ ଥଣ୍ଡା ଲାଗଲା, ଆଉ ହେଥିର୍ଲାଗି ଆଜି ଚେନ୍ ଫେନ୍ ଦେଇକିରି ଆଉଛେଁ। ଆଉ ଥଣ୍ଡା ପବନ ବହୁତ ବି ପିଟି ହଉଛେ। ଘରୁ ବାହାରଲା ବେଲେ ବରଗଡ଼ ଯାଏ ହେତ୍କିରି ଥଣ୍ଡା ନାଇଁ ଲାଗୁଥାଏ, ବହୁତ ଥଣ୍ଡା ଲାଗୁଛେ। ତ ଇହାଦେ ଯାଏସେଁ ଅଫିସ୍ ଭିତରେ ବି ବସି ବୁସା ନାଇଁ ହେବାର୍ନ, ଖରାରେ ଠିଆ ହେଲେ ତାପରେ ଭଲ୍ ଲାଗୁଛେ। ତ ଖାଇ ପିଇକିରି ଇଟା ଘରୁ ବାହାରଲିନ। ଇଟା ଆଜି ଗୁରୁବାର, ରୁଟି ରୁଟା ଖାଇକିରି ବାହାରିଛେଁ ଇଟା। ତ ତ ଠିକ୍ ଅଛେ, ଯାଉଁ ଅଫିସରେ। ବହୁତ ଥଣ୍ଡା ଲାଗୁଛେ, କାମ୍ ଦାମ୍ ଥିବା କରବାର୍ ତ ପଡ଼ବା। ଏଥିରେ ଡବଲ୍ ଷ୍ଟେୟାର ଅଫିସ୍ ହେ, ତ ଅଫିସ୍ ଭିତରେ ବସଲେ ବି ନାଇଁ ଭଲ୍ ଲାଗବାର୍ କି ବାହାରେ ଥିଲେ କାମ୍ ବି ପେଣ୍ଡିଂ ରହେବା। ଯେମିତି ହଉ କ୍ୟାମେରା କ୍ୟାମେରା କରି କାମ୍ କୁମା କରବାର୍ ପଡ଼ୁଛେ। ତ ଠିକ୍ ଅଛେ, ଇହାଦେ ମୁଇଁ ଚାଲଲି ଡ୍ୟୁଟି। ବେଲେ ଘରକେ ଆସିଗଲିନ ଇହାଦେ। ଆଉ କାଣା ଖାଉଛେଁ ଆଜି? ରୁଟି, ମୂଳା ତରକାରୀ ଆର୍ ଦାଏଲ୍। ଆଜି ଲାଷ୍ଟ ଗୁରୁବାର, ରୁଟି ଟାଣ୍ ହେଇଗଲା ଯେ କେନ୍ତା କରୁଛୁ ଯେ? ଆରେ। ଆଉ ଦାଲି ଆଉ ତରକାରୀ ମାନେ ଯୋଉ ଚେଁ କରୁଛି। ଇଟା ସେ ଇଣ୍ଡକ୍ସନଟା ନେଇଯିବୁ ତ, ଆଉ ଗରମ କରି ସ୍କିନ୍ ମାନେ ସବୁ ଲୁଚା ପଡ଼ି ଯାଇଛେ। ବୋଇଲେ ଲାଷ୍ଟ ଗୁରୁବାର, ଲାଷ୍ଟ ପାଳି। ବୋଇଲେ ଅଟକାଳି କରିଛୁ, ଅବଢ଼ା କରି। ହଁ, ଦଉଛେ, ଦଉଛେ। ବୋଇଲେ ଅଟକେଇଛୁ ଏଇଟା। ମହାପ୍ରଭୁ ଅଟକେଇଛୁ। ଅଟକାଳି କରିଛୁ। ଆମ ଘରେ ତ ଛଣା ଛଣି ନାଇଁ ଖାଉଁ। ଆମ ଘରେ ଛଣା ଛଣି ନାଇଁ ଯାଏ। ବୋଇଲେ ଅଟକାଳି ଖାଇକିରି ଅଟକଉଛୁ। ଘରେ ଶାନ୍ତ ହେ। ଏ, ଗୁଲି ଦେବି କି ଖାଲି ଗୁଡ଼? ଦେ ଗୁଲି ବାରୁଦ ସବୁ ଦେ। ନେ ତୋର ଅଟକାଳି। ଅଟକା। ଅଟକାଳି। ଦେଖ କେନ୍ତା ଲାଗୁଛି। ଆଉ ଟିକେ ଲାଗିଛି ତା ଗୁଡ଼ ବାଇ ଲାଗୁଛି ପକେଇକି। ହଉ, ଠିକ୍ ଅଛି। ଆରେ, ଟିକେ ମତେ କେନ୍ତା ଲାଗୁଛି। ଠିକ୍ ଲାଗିଛି, ପୁରା ଅଟକେଇ ଯାଉଥିଲେ କିନ୍ତୁ ପୁରା। ମହାପ୍ରଭୁ ଅଟକିବେ। ବୋଇଲେ ଇହାଦେ ଖାଇ ପିଇ ସାରିନା ପହେଲା। ଧରିକରି ଇଟା ବାବୁକେ ଟିକେ ଧରିଛେଁ ଇଟା। ଆଉ କେତେ ବାଜିଲା? 9:10 ହେଇଗଲାନ। ଆଉ ଖାଇସାରିଲା ବାବୁ ଇଟା, ଏନ୍ତେ କରିକରି ଟିକେ ପିଠିକେ ଥପଥପଉଛେଁ 10-15 ମିନିଟ୍। ତାହାରୁ ହାକଟାଲା ନାଇଁ ଇଟା। ହାକଟାଲା ନେ, ସୂତା ଟିକେ ଦେଇଦେମା ତେଲ। ସୂତା ମୁଡେ। ହଁ। ବୋଇଲେ ଛୁଆକେ ଟିକେ ଶୁଏଇ ଦେସୁଁ ପହେଲା, ନାଇଁ କେଁ? ହଁ। ଉଷ ଖାଇଲା ନା ବାବୁ? ବାବୁ ଉଷ ଖାଇଲା ନେ। ବାବୁ, ତୁମେ? ମୁଁ ନୁହେଁ ଖାଇବାର। ମୁଁ ବି ନୁହେଁ ଖାଏ। ବାବୁକେ ଶୁଏଇ ସାରମା, ତାହିଁରୁ ଇ ଲୋକ୍ ଫେର୍ ଶୁଇମା ଯାଇକରି। ରାତି ସାରା ଚେତୁଛି କାଏଁ, ନାଇଁ? ହଁ। ରାତି ସାରା ଚେତୁଛି, ଶୁଏ ନାଇଁ ସହଜେ। ଶୁଉଛି ଉଠୁଛି, ଶୁଉଛି ଉଠୁଛି, ହେନ୍ତା ତ ଆଉ। ହଁ, ଛୁଆମାନଙ୍କର କାମ ହେନ୍ତା। ପୁରା ନାଇଁ ଚେତି ବସବାର, ଧରିକରି ବସିଥିବ ବୋଲେ ହଁ ବୋଲଛି। ବୋଇଲେ ଠିକ୍ ଅଛେ, ପହେଲା ଶୁଏଇ ଦେସେଁ ତାକେ। ବାବୁ ଆମର ଶୁଇ ପଡ଼ଲାନ ପୁରା। ଦୁହି ହାତ ଟେକି ଦେଇଛେ ପୁରା। ଦିଶୁଛେ ଟେକି ଦେଇଛେ। ହଁ। ଗୁଟେ ହାତ ପୁରା ଏନ୍ତା, ଗୁଟେ ହାତ ଏନ୍ତା। ଦେଖବ କେନ୍ ଟିକେ ଇହାଦେ? ହେଁ? ଦେଖୁଛି କେ? ବାବୁ। ବାବୁ। ଉଡ଼ାପ ଏଟା। ରୁମ୍ ଥଣ୍ଡା ନାଇଁ ଲାଗେ। ହଁ, ଏ ଦେଖଲା ନି କାଇଛି। ସେ ହାତଟା ଏକଦମ ହରିବୋଲ କରିଦେଲା। ଦେଖଲା ନି ଟିକେ। ହଁ, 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 ହଁ। ହଁ। କେନ୍ତା ସମାନ ଦିଶୁଛ? ହଁ? ସମାନ ଦିଶୁଛ? ସମାନ ଦିଶୁଛି। ନାଇଁ ଦିଶ, ଆଉ ସମାନ ଦିଶୁ। ବାବୁ, ଏ ବାବୁ, ବାବୁ ରେ। ବାବୁ, ଏ ବାବୁ, ବାବୁ ରେ, ଏ ବାବୁ, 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 ଏ ବାବୁ, ବାବୁ, ବାବୁ ରେ। ହଁ, ଉଠି ପଡଲା ତ ପୁରା। ଗୋଟେ ଆଖି ଦେଖିଲା ନାଇଁ। ଦେଖୁଛ? ଏନ୍ତା ଡାକଲେ ମୁନା ଉଠେ, ଏନ୍ତା ଡକା ବହୁତ ଶୁଣିଛି। ହସି ଦେ ଟିକେ, ହସି ଦେ, ହସି ଦେ। ଦେଖଲା ନି ଟିକେ। ତମେ ଡାକୁଛ, ନାଇଁ ଦେଖବ। ଆଉ କାଁ ଧର୍ମା କେନ୍ତା ପିଠିରେ? ଧର। ବୋଇଲେ ଫ୍ଲିପକାର୍ଟନୁ ଇଟା ବୁଟ୍ ବାଇଟା ଗୁଟେ ଅର୍ଡ଼ର କରିଛେଁ, ମାନେ ବୁଟ୍ କମ୍ ଚପଲ ଏଇଟା। ବୋଇଲେ କେନ୍ତା ଆଇଥିବା ଏଟା ଦେଖମା। ଫାଡ଼ି ହଉଛି କି ଚକୁ ଆଣମା? ହଉଛି, ହଉଛି। ଅଛି ଭଲ। କ୍ରିକେଟ ଦେଖୁଛୁଁ ଏଇଟା ଆମେ। ୱିକେଟ ଗଲାନ ଏଇଟା ସାଉଥ ଆଫ୍ରିକା। ହଁ, ହଁ, ରହ। ଚାଲ। ତଳଟା ନାଇଁ ପାଡ଼ ଏଇଟା। ହଁ, ଏଇଟା ପାଡ଼ିଲେ ତ ପାଡ଼ବି। ହଁ। କେତେ ବେର୍ ଲାଗୁଛେ ଫାଡ଼ବାର୍ ଲାଗି ଦେଖୁଛେଁ। ହଁ, ତାକତ ଅଛି ରେ। ତାକତବର ହବ ବାବୁ ବି। ସତ୍ ହେଇଯାଉଛନ୍ ଟିକେ। ବାଟାର ଏ, ବାଟା। ବାଟା ଗୋଟେ ପୁରୁଣା କମ୍ପାନୀ ହେ ନା? ଭଲ୍ ହେଇଛେ। ବାଡ଼ିଟେ ଅଛେ ଭିତରେ। ବାଡ଼ି? ପିଟବାର୍ ଲାଗି କେଁ? କେନ୍ତା ଲୁହା କଣ୍ଟା ବାଗିଟା ହେଇଛେ କେଁ? ପ୍ଲାଷ୍ଟିକ୍ ଛାଟ୍ ରହେ ବୋଲି କିନି। ହଁ। ମାଡ଼ି ଦେଖବ ତ, ଇଏ ଡ୍ୟୁଟି ମାଡ଼ିକି ଯିବ, ଠିକ୍ ହବ। ଏନେ ଥୁଇଦେବେ। ଖଟେ ନାଇଁ ଥୁଅନ୍? ଇଟା ସେନ୍ତା ଅଛି ଦେଖ, ଏନ୍ତା ଲେସ୍ ବାଗିଟା। ହଁ। ସେ ଚୁଟକି। ଏ ଡେବ୍ରି ଫାଳଟା ଲଗେଇ ଦେଖିବି। ଦୁହିଟା ଲଗେଇ ଦେଖ। ନାଇଁ ଫାଟି ଥର, ଭଲା। ହେଲା ଯେ। ଡେବ୍ରି ଫାଳଟା ଲଗେଇ ଦେଖୁଛେଁ, ଭଲ୍ ଫିରା ପଡ଼ବ ବି। ହେଟା ଖୁଲିକି ଲଗା ପଡ଼ବ କାଏଁ ଯେ? ନାଇଁ, ହେନ୍ତି ବି। ହେନ୍ତି ଗଳା ହବ। ହୁଁ, ହେନ୍ତି ବି ହେଇଯିବ ଯେ। ହଉଛେ ଠିକ୍। ଖୁଲୁଛେ? ଢିଲା ହଉଛି କେଁ? ନାଇଁ, ହେତ୍କିରେ। ଠିକ୍ ଅଛି, ହେତ୍କିରେ ତ ହବ ଏଟା ଆଉ। ଭଲ୍ ଦିଶୁଛି। ଗୁଡ଼େ। ଠିକ୍ ଅଛି ତ? ହଁ। ହଁ, ଦୁଇଟା ଫେର୍ ଲଗାବେ। ହେଲା? ହଁ। ହେଲା। ଉପର ଆଡ଼େ ଟିକେ ଚୋକ୍ ରହୁଛି। କୁଆଡ଼େଟା? ଭିତର ଆଡ଼କୁ। ହେନ୍ତା? ହୁଁ। ଯେ କଣ ହବ? କିଛି ନାଇଁ। ଏ ଫଳ ଟିକେ ଚୋକ୍ ରହୁଛି ବୋଧେ, ବୁଟ୍ ବାଗି। ହଁ। ନାଇଁ? ହଁ। ଥାଉ ତ, ତାର ହେପର ମାଡ଼ ସାରି। କେନ୍ତା ହଉଛି ଯେ? ହଁ। ଇ ଜାଗା ଦେଖ କେତେ ସାଁକୁର ଅଛି। ସାଁକୁର ଅଛି, ହଁ। ସାଣ୍ଡ ଜବଲ ବାଗି ଦିଶୁଛି। ହଁ। ନାଇଁ? ପିନ୍ଧବା କେନ୍ତା ଲାଗୁଛି, ପିନ୍ଧିକି ଚାଲବାର୍ ଲାଗି? ଏନ୍ତା ଚପଲ ତ ନାଇଁ ମାଡ଼ିଥାଏ, ଅଡ୍ ଲାଗୁଛି ଟିକେ ଟିକେ। ହଁ। ନାଇଁ କି? ଭାଇ, ଭଲ୍ ଲାଗୁଛି। ହେଥିଲାଗି ତ ରଖ ସେଇ ଥରକ। ବେଲେ ଆଜିର ଭିଡିଓକେ ମୁଇଁ ଏତ୍କିରେ ରଖୁଛେ। ଯଦି ଭିଡିଓ ଭଲ୍ ଲାଗଲା ତ ଲାଇକ୍ କରବେ, ସେୟାର କରବେ ଆଉ ସବସ୍କ୍ରାଇବ୍ କରବାଟା ବିଲକୁଲ ନାଇଁ ଭୁଲବେ। ଠିକ୍ ଅଛେ, ମୁଇଁ ଏତ୍କିରେ ରଖୁଛେ। Bye, good night.